ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ଗୁଟେ ବହୁତ ବଢ଼ିଆ ନାସ୍ତାଟେ ବନାବି, ଆଉ ସିର୍ଫ 5 ମିନିଟ୍ରେ ଇ ନାସ୍ତାକେ ଆପଣ ରେଡି କରି କରି ଖାଇପାରବେ। ଛୁଆମାନକେ ଆପଣ ଟିଫିନରେ ଦେଇପାରବେ, ବ୍ରେକଫାଷ୍ଟରେ ବି କରିପାରବେ, ଇଭିନିଂରେ ବି ଖାଇପାରବେ। ବହୁତ ଜଲ୍ଦି ବନିଯିସି ଆଉ କମ୍ ସାମାନରେ ବି ବନସି। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ନେଇଯାଇଛେଁ ଗୁଟେ ଗିନା ବେସନ୍। ଯଦି ଗ୍ରାମରେ କହେବେ ହେଲେ ଇଟା 150 ଗ୍ରାମ ଅଛେ, ଆଉ ଛୋଟ୍ ଗିନାରେ ମୁଇଁ ମାପି କରି ନଉଛେଁ। ତ ଗୁଟେ ବାଉଲରେ ମୁଇଁ ବେସନକେ ଦେଇଦେବି, ଆଉ ଏନେ ଗୁଟେ ପିଆଜ ମିଡିୟମ ସାଇଜର, ତାକେ ଲମ୍ବା ସାଇଜରେ ପତଲା ପତଲା କାଟି କରି ନେଇଛେଁ। ଆଉ ଇଟା ଫାଲେ ଟମାଟର ଅଛେ, ତାକେ ବି ମୁଇଁ ଲମ୍ବା ସାଇଜରେ କାଟି ଦେଇଛେଁ ପତଲା ପତଲା କରି କରି। ଆଉ ଏନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି। ଆଉ ହଲ୍ଦି ପାଉଡର ଟିକେ ଦେଇଦେବି। ସବୁଟା ଟିକେ ଟିକେ ଦେବି ମସଲା, ଯେହେତୁ ମୁଇଁ ଇନେ କମ୍ ବେସନ୍ ନେଇଛେଁ। ଆଉ ଇନେ ଧନିଆ ପାଉଡର ନେବି, ଜିରା ପାଉଡର ନେବି, ଆଉ ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ନେବି, ଆଉ ଟିକେ ରାଗ ଲାଗି ମର୍ଚି ପାଉଡର ନଉଛେଁ ଇନେ, ଆଉ ଟିକେ କଞ୍ଚା ଲଙ୍କା ନଉଛେଁ। ଯଦି ଆପଣ ଛୁଆମାନଙ୍କର ଲାଗି ବନଉଛନ୍, ତ ଆପଣ ଲଙ୍କାକେ ସ୍କିପ୍ କରିପାରବେ, ଆଉ ଯଦି ବଡ଼ମାନଙ୍କର ଲାଗି ବନଉଛନ୍, ତ ଆପଣ ଟିକେ ବେଶୀ ଲଙ୍କା ନେଇପାରବେ। ଏବେ ମୁଇଁ ଭଲ୍ ଭାବେ ଇନେ ଗୋଲେଇ ଦଉଛେଁ। ଗୋଲେଇ ସାରଲା ବାଦ ମୁଇଁ ଇନେ ଯେନ୍ ଗିନାରେ ବେସନ୍ ନେଇଥିଲି, ସେଇ ଗିନାରେ ଗୋଟେ ଗିନା ମୁଇଁ ପାଣି ନଉଛେଁ। ପାଣି ଦେଇକରି ମୁଇଁ ଇନେ ଭଲ୍ ଭାବେ ଗୋଲେଇ ଦେବି। ଫାଷ୍ଟରୁ ଆପଣ ବେଶୀ ପାଣି ନି ନେବେ, ନହେଲେ ଲମ୍ପସ ବନିଯିବା, ଭଲ୍ ଭାବେ ଆପଣ ଫେଟି ନି ପାରନ୍। ଏବେ ମୁଇଁ ଆଉ ଟିକେ ପାଣି ଦେଇକରି ଭଲ୍ ଭାବେ ଇନେ ଗୋଲେଇ ଦେବି। ଇଟା ବହୁତ ଜଲ୍ଦି ବନିଯିସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଛୁଆମାନେ ଇଟା ବହୁତ ଖୁସିରେ ଖାଏବେ, ଆପଣ ଜରୁର ଟ୍ରାଏ କରବେ। ଆଉ ଇଭିନିଂରେ ଆପଣ ଛୁଆମାନକେ ବି ବନେଇ କରି ଦେଇପାରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଆଉ ଦେଖିପାରୁଥିବେ, ଟିକେ ଟିକେ ପାଣି ଦେଇଥିଲି, ସେଥିଲାଗି ଭଲ୍ ଭାବେ ଗୋଲେଇ ହେଇଯାଇଛେ। ଇନେ ବେସନକେ ଗୁଲାବାର ଲାଗି ମତେ ଗୋଟେ ଗିନାରୁ କମ୍ ପାନି ଦରକାର ହେଲା। ଇନେ ଦେଖିପାରୁଥିବେ, ପାଣି ଆମର 3 ଚାମଚ ବଲି ଯାଇଛେ। ଏବେ ଆମେ ବନାବାର ଷ୍ଟାର୍ଟ କରିଦେମା। ଇନେ ମୁଇଁ ସାଇଡରେ ତାୱା ଗରମ ହେବା ଲାଗି ରଖିଦେଇଥିଲି। ତାୱା ଭଲ୍ ଭାବେ ଗରମ ହେଇଯାଇଛେ। ସେଥିରେ ମୁଇଁ ରିଫାଇନ ତେଲ 1 ଚାମଚ ମୁଇଁ ଇନେ ଏଡ୍ କରିଦେବି। ତେଲକେ ଆମେ ଚାରିଆଡ଼େ ଫେଲେଇ ଦେମା। ଆଉ ଇନେ ତେଲ ବହୁତ କମ୍ ୟୁଜ୍ ହେସି, କମ୍ ତେଲରେ ଆପଣ ଇ ନାସ୍ତାକେ ବନେଇ ପାରବେ। ଏବେ ଆମେ ବେଟରରୁ ଗୋଟେ ଗୋଟେ ଚାମଚ ଆମେ ତାୱାରେ ଦେଇଦେମା। ତ ଛୋଟ ଛୋଟ ଆପଣ ବନେଇ ପାରବେ, ୟା ତ ଆପଣ ବଡ଼ ଆକାରରେ ବି ବନେଇ ପାରବେ। ତ ଇନେ ମୁଇଁ ଛୋଟ ଛୋଟ ବନଉଛେଁ, ତାକି ଛୁଆମାନକେ ଭଲ୍ ଲାଗ୍ବା ଖାଇବାର୍ ଲାଗି, ଆଉ ଦେଖବାର୍ ଲାଗି ବି ବଢ଼ିଆ ଲାଗ୍ବା, ସେମାନେ ଖୁସିରେ ଖାଇବେ ଇଟାକେ। ତ ଇନେ ଦେଖିପାରୁଥିବେ, ମୁଇଁ ତିନିଟା ବନେଇଛେଁ। ଏବେ ଦେଇ ସାରଲା ବାଦ ମୁଇଁ ତାକେ କଭର କରିଦେବି। ଏବେ ଆମେ ଗ୍ୟାସର ଆଁଚଟାକେ ଲୋ ଟୁ ମିଡିୟମ କରିଦେମା, ଆଉ କଭର କରି କରି ତାକେ 1 ମିନିଟ୍ ଆମେ ସିଝାବାର୍ ଲାଗି ଦେମା। ତ ଗୋଟେ ପାଲ ଯେତେବେଲେ 1 ମିନିଟ୍ ସିଝି ଯିବା, ତାର୍ ବାଦ ଆମେ ପଲଟି ଦେମା। ତ ଇନେ 1 ମିନିଟ୍ ହେଇଯାଇଥିଲା, ଆଉ ଇନେ ଦେଖିପାରୁଥିବେ, ତଲଟା ଆମର ସିଝି ଯାଇଛେ। ତ ଏବେ ମୁଇଁ ପଲଟି ଦେବି। ଆଉ ଦେଖିପାରୁଥିବେ, ବହୁତ କମ୍ ଟାଇମ୍ ଲାଗ୍ସି ଇ ନାସ୍ତାକେ ବନାବାର୍ ଲାଗି, ଆଉ ବହୁତ କମ୍ ତେଲର ୟୁଜ୍ ହେସି, ତ ବହୁତ ବଢ଼ିଆ ହେ। ତ ଇନେ ମୁଇଁ ଗୁଟେକେ ପଲଟେଇ ଦେଇଛେଁ, ବାକି ସବୁଟାକେ ବି ମୁଇଁ ପଲଟେଇ ଦେବି। ଆଉ ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛେ, ତାର୍ କଲର୍ ବହୁତ ବଢ଼ିଆ ଆସିଛେ, ଆଉ ବହୁତ କ୍ରିସ୍ପି ବି ହେସି। ଆଉ ଇନେ ମୁଇଁ ତିନିଟାକେ ପଲଟେଇ ଦେଇଛେଁ। ଏବେ ଆମେ ତଲ୍ ଫାଲଟାକେ ବି ଆମେ ସିଝେଇ ଦେମା। ତ କଭର କରିଦେବି ଏବେ, ଆଉ 1 ମିନିଟ୍ ଆଉ ସିଝବାର୍ ଲାଗି ଦେବି। ତ ଇନେ ମୁଇଁ କଭର କରିଦେଇଛେଁ। ଏବେ ଇନେ 1 ମିନିଟ୍ ହେଇଯାଇଛେ। ତ ଇନେ ସିଝବାର୍ ଲାଗି ଆମକେ 2 ମିନିଟ୍ ଲାଗଲା, ବେଶୀ ଟାଇମ୍ ନି ଲାଗେ। ଆଉ ଇନେ ଦେଖିପାରୁଥିବେ, ଆମର୍ ତଲ୍ ଫାଲ୍ ବି ବହୁତ ବଢ଼ିଆ କରି ସିଝିଛେ। ମୁଇଁ ତାକେ ଟିକେ ପଲଟେଇ ଦଉଛେଁ। ଆଉ ଇନେ ଦେଖିପାରୁଥିବେ, ତଲ୍ ଫାଲ୍ ବି ଆମର୍ ବହୁତ ବଢ଼ିଆ ଭାବେ ସିଝିଗଲା। ଏବେ ଇଟା ପୁରାପୁରି ହେଇଯାଇଛେ। ଏବେ ଆମେ ତାକେ ବାହାର କରିଦେମା ଗୋଟେ ପ୍ଲେଟରେ। ତ ଇନେ ଦେଖିପାରୁଥିବେ, କେତେ କମ୍ ଟାଇମରେ ଆମର୍ ଇ ନାସ୍ତା ବନିକରି ରେଡି ହେଇଯାଇସି। ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ। ଏବେ ଆମେ ବାହାର କରିଦେମା ନାସ୍ତାଟାକେ। ତ ଇନେ ଦେଖିପାରୁଥିବେ, କେତେ ସୁନ୍ଦର ବନିଛେ। ତ ଇନେ ସବୁଟାକେ ମୁଇଁ ବାହାର କରିଦେବି। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବାର୍ ଲାଗି ନି ଭୁଲବେ ଆଉ ସେୟାର କରିଦେବେ, ତାକି ସମସ୍ତେ ଜାନିପାରବେ ଇ ନାସ୍ତାଟାକେ ଆଉ ବନେଇ ପାରବେ। ତ ଇନେ ମୁଇଁ ପ୍ଲେଟରେ ବାହାର କରିଦେଇଛେଁ, ସର୍ଭ କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ନାସ୍ତା କେତେ ସୁନ୍ଦର ବନିକରି ରେଡି ହେଇଯାଇଛେ। ଆଉ ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ, ଛୁଆମାନେ ଖୁସିରେ ଖାଏବେ ଇଟା। ଇ ନାସ୍ତାକେ ଆପଣ ଭାତ ସାଙ୍ଗେ ବି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି ଭାତ ସାଙ୍ଗେ ବି। ତାର୍ ସାଙ୍ଗେ ମୁଇଁ ଇନେ ଆଚାର ନେଇଯାଇଛେଁ ଆଉ ସସ୍ ନେଇଯାଇଛେଁ। ଆପଣ ଆଚାର ସାଙ୍ଗେ ବି ଖାଇପାରବେ, ଟମାଟର ସସ୍ ସାଙ୍ଗେ ବି ଖାଇପାରବେ, ୟା ତ ଆପଣ ଟମାଟର ଚଟନି ସାଙ୍ଗେ ବି ଖାଇପାରବେ। ତ ଆଜିର ଏଇ ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ବାଏ ବାଏ।